LS। ନିଗମ LS। 110 ଟଙ୍କା। ନିଖିଲ ନିଗମ, 110 ଟଙ୍କା ଦେଇଛନ୍। ଆଉ ଟଙ୍କାଟେ ଦେମି ବୋଲିଥିଲେ କିଛି ନାଇଁ ପାଇଲି। ହେ, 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 ତ କଥା ଦେଖ ତ ଘେ। ହେ, କହୁଛେ, ପ, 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 କଥା ନେ ବଡ଼େ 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 ହେଲା। ହେ, ପ, ପ କଲା ପରେ ଯଦି ଗାଡ଼ିଟେ ପଲେଇ ଆଇଲା, ଛୁଆମାନେ ଆସିଲେ ମରିଗଲେ କେନ୍ତା କରବୁ ରେ ଭାଇ, ଖିଆ? କଥା କହେସୁ ଯେ। ହଁ, ହେଟା, ହେ ଗାଡ଼ି ଯେନ୍ ଆକ୍ସିଡେଣ୍ଟ ହେଲା, ପଇସା ରାଜେଶ ଦେଇଛନ୍। ହେ ଗାଡ଼ିଟା ପ, ପ ତ ଅଲଗା ହେବା। ଆର୍ ଇ ପାଉରୁଟି ବାଲା ପ, ପ ଅଲଗା ହେସି। ହଁ, ଗାଡ଼ିଟା ପେରେ, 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 ପେ, ପେ। ହଏ। କଣ ବୋଲି? ପେରେ, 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 ପେ, ପେ, ପେରେ, ପେ, ପେ, ପେ। ଦେଖ ତ, ବାବା, ଗୁଟେ କଥା କହେସି। ଦିଦି ବତା, ଦିଦି ବତା। ଏ ବା, ଆମର ସେ ଭୁଆସୁନି ମାନେ ହୁଆଇ ଦିସି ରେ। ଇଟା ତମର ଭୁଆସୁନ ଫେର୍। ଇଟା, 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 ଇଟା। ନାଇଁ, ନାଇଁ, ନାଇଁ। ମାଲ ଦେ ପିନ୍ଧେଇ ଦେଇସି ରେ, ଏ ବୁଆ। ଆ, ତାଲି ତୁଲା ମାର ଗୋ, ହୁଲୁଲି ଟେ ମାର। ହଁ, ଇଟା ବରନ ମାଲା ନା ବନ। କାଁ ବନ? ଯେତେବେଲେ କନିଆ ବର କେ ପିନ୍ଧାସି, ସେଟା ବରନ ମାଲା ହେସି। ଆଉ ଇଟା? ଯେତେବେଲେ ବର କନିଆ କେ ପିନ୍ଧାସି, ଏଟାକେ କନିଆ ମାଲା ବୋଲସନ୍। ଇ ଛୁଟା ତ ସବୁ ଜାନିଛି ବୋ। ଇ ଦେଖ ତ, କେନ୍ତା ଭୁଆସୁନଟେ ମୋର୍ ଦଦା କେ ଜୁହାର ବି ନାଇଁ କରବାର, ବରନ ମାଲା ପିନ୍ଧାଲା। ଆରେ ମେଖିଆ ଦିଅ। କେତେ ତମେ ଖାଲି କଥା ହଉଥିବ, ମତେ ବରନ ମାଲା ପିନ୍ଧେଇ ଦେଲା, ଜୁହାର କରିଦେଲ। ଓ, ଓ, ଜୁହାର ଟିକେ କେନ୍ ଯାଉଛି? କର, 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 ଜୁହାର ଟିକେ କର। ତେରକି ମାଲାଟେ ପିନ୍ଧେଇଛେ। ଏ ଦେଖ ତ, ତୁମେ ସେଟା କହ। ମନ୍ତ୍ର ପଢ଼ମି। ଅଂ। ତମେ ହୁଲୁଲି ଟିକେ ଦିଅ ଗୋ, ମା ମାନେ ଦିଅ। ଅଂ ମଙ୍ଗଳଂ ଭଗବାନ ବିଷ୍ଣୁ ମଙ୍ଗଳଂ ଗରୁଡ଼ଧ୍ୱଜ ମଙ୍ଗଳଂ ପୁଣ୍ଡରୀକାକ୍ଷ ମଙ୍ଗଳଂ ସଦା ହରି ସ୍ୱାହା। ଏ, ଉଠ, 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 ଉଠ। ଏ ବୁଆ, ଦେଇ ରେ। ଇଟା କେନ୍ ଯୁଗର ଜୁହାର ରେ ହୋ? ସତ୍ ତ୍ରେତୟା ଦ୍ୱାପର କଲି କିଛି କେନେ କଲା ଜି? ଏ ବେଡ଼ା ସେ ପୟାନୁ ତାର ରେଢି ମତେ ନାକେ ପିନ୍ଧିଥିଲା ନ। ଦର୍ଶନ ମୁଇଁ ତା କହିଛି, ଜୀବନ ଛିଗି ନେଇଯାଇଛି। ହେନ୍ତା ଭାଷଣ ଦେଇ ଯଦି ତାଲି ବାଲା ଭାଷଣ। କାଣା କରବୁ କହ, ଦେଖ ତ ଇଟା। ଗୁଲଗୁଲା ସାରିବ ହେବ। ଏଟା ଫେର୍ ଆମର କୁଟି ଆନମା କେଁ? ଉଠି ବସଲେ ଦୁଇଟା ଦେଖ ନେଇଯିବି ବଲବୁ। ଏ ହୋ, ନେଇ ଛାଡ଼ବେ। ହେ, କେଲ୍ ଦେଖିଛନ୍ କି ନି? କେଲ୍ ବୁଢ଼ୀ ଥିଲା, ଏଟା ଢଙ୍ଗ ଅଛି। ମୁଇଁ ନାଇଁ ଯେ ବୁଆ, ଇ ନାଇଁ କହ ହେନ୍ତା କଥା, ଇ ରଇଛା ମାନେ ମତେ ଆଜି ଦୁଇ ବର୍ଷ ହେଲା ଶୁଇନାଇଁ ମୋର। କ୍ୱାର୍ଟର କେ ଯେସନ୍ ଏ ବାଫା ବୁଢ଼ୀ, ଏ ବାଫା ବୁଢ଼ୀ ବୋଲଛନ୍। ଇ ରଇଛା ମାନେ ମତେ ଶୁଇନାଇଁ, ଇ ଗାଁ ଆଜ୍ଞା ମାନେ ଠିକ କରି ଯେତେବେଳେ ପିଟିଛନ୍, ତାପରେ ଇ ରଇଛା ମାନେ ଆଇଛନ୍। ଇ ସରୁ ସରୁଟା ବୋଲଛ, ଇ ପୁରା କଣ୍ଟିଆ ଛୁଆଁ, ଇ ରଇଛା ମାନେ। ଇ ତା ଲାଠି ତ ଯାଉ। ତା ଲାଠି। ଏ, ତା ଲାଠି ବଇନି ଅଛି ଯେ। ଇ ତମର ଭାଷା ଲେ ଫେର୍ ପଦେ ଗାଇବାର ମନ ଲାଗୁଛେ, ଗାଇମି ଗୋ? ହେଟା, ହେ ମୋର୍ ନାନୀ ଥିଲା ଯେ ବାଲ୍ଟିନେ, ସଫା ବାଲ୍ଟିନେ ଦେ। ବାଲ୍ଟିନେ ଆଁଖର୍ ବାହାରିଛେ। ଆଜ୍ ମତେ ଯଦି ହେନ୍ତା କନାଲ ଆର୍ ହେନ୍ତା କଲ ବେଲେ, ରକ୍ଷା ମାନେ କାଲକେ ତମକୁ ମୋର୍ ସାଙ୍ଗେ ନେମି, ଆରେ ଟ୍ରେନ୍ ଦିନ ଭିକ୍ ମଗାମି ମୋର୍ ବାଗେ। ଖାଲି ପିଟୁଥିବ ନା। ହେ ଦିୱାନା, ମୁଇଁ ତୋର ଦିୱାନା ରେ। ହେ ଆୱାରା, ମୁଇଁ ତୋର ଆୱାରା ରେ। ଓ, ଏ ମୁଇଁ ଦିୱାନା, ଦିୱାନା, ମୁଇଁ ତୋର ଦିୱାନା ରେ। ଏ ଆୱାରା ପାଗଲ, ତୋର ଦିୱାନା ରେ। ଏ ତୋତେ ଦେଖିଛେ ମୁଇଁ ଯେନ୍ ଦିନୁ, ଭିଡିଓ କରେ, ସବୁ ଘଣ୍ଟା। ମୋର୍ ମନୁ। ଏ ତୋତେ ଦେଖିଛେ ମୁଇଁ ଯେନ୍ ଦିନୁ, ରହି ଯାଇଛୁ ତୁଇ ମୋର୍ ମନୁ। ଓ, ଏ ମୁଇଁ ଦିୱାନା, ଦିୱାନା, ତୋର ଦିୱାନା ରେ, ତୋର ଦିୱାନା ରେ। ଗୁଟେ କଥା କହୁଛେଁ ଯେ, ଯେତେ ଗୀତ୍ ଗାଇଲେ କାଁ କରବ? ଇ ଆଡଭାନ୍ସ ବୁକିଂ କରି ନେଇଛନ୍ ଟିକେଟଟା। ଇ ଟିକେଟ ବୁକିଂ କରି ଦେଇଛନ୍ ଆଗେ ନ। ଆଡଭାନ୍ସ ବୁକିଂ ହେଲେ ବି ଆଜକା ପଇସା ଦେଲେ କ୍ୟାନସେଲ ହେସି କି ନି? କାଁ କରବ, ସତେ କରବ। ହେସି କି ନି? ଫେର୍ କର୍ମା। ଆରେ ଫକସା ଗଛ୍ କେ ଚଢ଼ଲା ମୂଷା ଭଲ୍ ଥିଲେ ତ ଖାଏତା। ଆରେ ଫକସା ଗଛ୍ କେ ଚଢ଼ଲା ମୂଷା ଭଲ୍ ଥିଲେ ତ ଖାଏତା। ଦେଖ ତ ଠମରାର ମୁଲ୍। କି ହସା, ଇ ଗୌର ରାଘବ ମିଲେ ଥରେ I love you କହେତା। ମୁଇଁ ତାକେ ଯାଇଥିଲି, ଆଗରୁ କହିଥିଲେ। ଇହାଦେ ତମେ କାହା ହେଇ ସାରିଛ ରେ? କହେମା। I love you ରେ ସଜନୀ, ଭଲ ପାଉଛେ ତତେ। I miss you ରେ ଚାନ୍ଦିନୀ, ମିସ୍ କରୁଛେ ତତେ। ତୋର ଚେହେରା ପାଗଳ କରିଦେଲା ମତେ। फिर भी ମୁଇଁ ହାରଲି ଲଭ୍ କରୁଛେ ତତେ। ହେ, फिर भी ମୁଇଁ ହାରଲି ଲଭ୍ କରୁଛେ ତତେ। ଏ ଦେଖ ଗୋ, ମୋର ମୁସିଆ ମସନ୍, ଆର୍ କାଏଁ ଶିଖିଛ? ଏନେ ହେଲା ଯେ ରେ। ପୁରା ଜୋରଦାର ତାଲିଟେ ମାର, ଗ୍ୟାରେଣ୍ଟି ହେବା ୟାର। ହେ, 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 ହେ। ଲା, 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 ଲା। ଲା, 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 ଲା। ଏ ଦୁନିତି ତତେ ବସେଇ କରି, ଲାଲ ଉରୁନି ଉଡ଼େଇ କରି, ତୋର ରାସେଲି ବିନୁ ତତେ ମୁଇଁ ନେବି ରେ ଗୁରିଆ। ସାବରିଆ, ସାବରିଆ, ଜଲଦି ମୋର୍ ପାସ୍କେ ଆ। ସାବରିଆ, ସାବରିଆ, ଜଲଦି ମୋର୍ ପାସ୍କେ ଆ। ଆଇଠାନୁ ମୁଇଁ ତୁମର ହେଲି ଗୋ ରସିଆ, ଆର୍ କେନ ପାରମି ରହି? ତୁମର ବିନା ଇ ଦୁନିଆ ଦେବା, ତୁମର ବିନା, ତୁମର ବିନା ମୁଇଁ ଯିମି ମୁଁ ମରି, ତୁମର ବିନା ମୁଇଁ ଯିମି ମରି, ତୁମର ବିନା ମୁଇଁ ଯିମି। ବାରମାସି ଫୁଲ୍ ଗୋ ଧନ, ଦିଶୁଥିସ ଚିକନ ଚାକନ, ଥୁତନା ଦେଖେଇ ହସି ଦେଲେ ବୁଡ଼ି ଯାସି ଜହ୍ନ। ଏଲା ରେ। ଯେ ଏଇ ତାକର ସେମାନେ କେନ୍ତା କିଛି ନାଇଁ କହବାର୍ ମୁଇଁ। ଏ ଶୁଣ ତ ରେ। ତ ଶୁଇ ପଲେ। ଏ, ହେଟା ମୋର୍ ନାନୀକେ ଦେଇଛୁଁ ହେଟା। ଓ, ବୁଢ଼ୀ ହେଟା ମୋର୍ ନାନୀ ଥିଲେ। ଆର୍ ହେଥିର୍ ଲାଗି ତୁମର କେ ଆଇଲି ଗୋ। ଆଉ ତୁମେ ତାର ବହେନ? ହଏ। ହେ ଭଗବାନ, ହେ ହୋ ଭଗବାନ, ପଇସା ବାଲା ମେଜିକ୍ ଗୁଟେ ଦିଅ ଭଗବାନ। ଏ ଭଗବାନ, ହେ ହୋ ଭଗବାନ, ସୁନ୍ଦରୀ ଆଡଭାନ୍ସ ଟେ ଦିଅ ଭଗବାନ। ଇ ରାଧାକେ ମୁଇଁ ପ୍ରେମ କଲି, ଫସି ତ ଗଲି, ଆଁଖି ପାନି ସୁଖାଟାନେ ବୁଡ଼ି ମୁଇଁ ମଲି। ଏଇଟା ଲାଗି ମୋର୍ ପରେ ଯିବାରେ ଜାନ। ଏ ଭଗବାନ, ହେ ହୋ ଭଗବାନ, ପଇସା ବାଲା ମୁନୁଷ ଗୁଟେ ଦିଅ ଭଗବାନ। ହେ ଭଗବାନ, ହାୟ ରେ ଭଗବାନ, ଏନ୍ତା ପଇସା ବାଲା ମୁନୁଷ ଗୁଟେ ଦିଅ ଭଗବାନ। ଇଟା ଆଁଖେ ପାନି ବୁଡ଼ଲି ମୁଇଁ। ଫେରି ନା ତ ତୁମର ଆର୍ କେନ୍ କେ କେରାବ ଇହାଦେ। କେଲକା ଇ ତାକର ଭାଷଣ ଥିଲା ଯେ, ସେଟା କାମ ଚଲିଗଲା। ଇ ତ ଏକେସର ପଲେଇ ଗଲା ଯେ ଯିବାର ନାଁ ବି ନାଇଁ ପାରବା। ଆମେ ଜାନୁ ଲଟକିସୁଁ ଗୋ, ହେ ଫେବିକ୍ୱିକ୍ ସାଙ୍ଗେ ସମାନଟା। ଯଦି ହେଇଛ, ନେମି ନ ହେ ଟ୍ରେନ୍ ନ ବୁଲାମି। ଆର୍ ତମେ 10 କେ ମୁଇଁ 10 ହେମା 20, ଛୁଆ ହେଲେ ବି ହେବା ଯୁଡ଼େ ବସ। ଏ ହେବା ନାଇଁ। ଛୁଆ ଦୁଇଟା ହେଲେ ଫେର୍ କାଣା ଲାଗ୍ସି ନି ଜାନି ତ? କାଣା ଗୋ? ଏ ଆମେ ନାଇଁ ଜାନୁ ଗୋ ଅଣ୍ଡା ଭାଜି ଆମେ, ଏ ଆମେ ନାଇଁ ଜାନୁ ଗୋ ମସଲା ବାଟି ଆମେ। ଆମେ ତ ever queen, beauty queen, beautiful. ଏ ଦେଖ ତ ରେ, ହଁ। ସେ ବିୟୁଟି କୁଇନ୍ କହେଲା ଯେ ମୁଇଁ ସୋର୍ ଲାଗଲା ରେ। ଏ ଦେଖ ତ, ସେ ଯେନ୍ କାଲି ଯେନ୍ ଚାଲିଥିଲା ସେ ମିସ୍ ଇଣ୍ଡିଆ କି କାଣା ଯେ ହେଇଥିଲା, ଦେଖ ତ ମୁଇଁ ହେନ୍ତା ଜାନୁଛେଁ। ହଁ। ଇମା, सास गाली देते, ननद गाली देते, ससुर गंजा फूल। ଶଶୁର ଗେଲା ଫୁଲ। ଏ ମା, ଶାଶ ଗାଲି ଦେତେ, ନନନ୍ଦ ଗାଲି ଦେତେ, ଶଶୁର ଗଞ୍ଜା ଫୁଲ। ଶଶୁର ଗଞ୍ଜା ଫୁଲ, ଗଞ୍ଜା ଫୁଲ, ଗଞ୍ଜା ଫୁଲ। କେନ୍ତା ରେ, ଜାନୁଛେଁ ଗୋ? ପୁରା ଏକ ନମ୍ବର ଜାନିଛ ଗୋ। ଏ ଶୁନ ତ, ହେ ମିସ୍ ଇଣ୍ଡିଆ କଲର ମିସ୍। ମୁଇଁ ମିସ୍ ରେଟା ମୁଡ଼ିଆନ ହେଲେ କହେମି କେଁ ଗୋ? ହଁ, ତୁଇ ରେଟା ମୁଡ଼ିଆନ ନାଇଁ, ରେଟା ମୁଣ୍ଡି ହେବୁ। ଦେଖ, ହେ ମୁଣ୍ଡି ସୁଧା ସେ ରାଣୀ ନାଇଁ ବନବ, ରକ୍ଷା। ନାଇଁ, ହେନ୍ତା ନାଇଁ କହେ ରେ। ସେ ଆମର ଗାଁକେ ବୁଢ଼ା ସାନ୍ଟେ ଖଟି ଆଇସି। ସେ ଆଗ ଦେଖ, ଯେନ୍ ନାଁ ମାନେ ଶୁଣନେ କରୁਥੇ ବୁଢ଼ୀ ମାନେ, କାଁ ବୋଲୁଥିଲେ, ଯେ ବରପାଲି ନ ହେଲା, ବରପାଲିଆନ, ଯେ ସୋହଲା ନ ହେଲା, ସୋହଲିଆନ, ଯେ ରେଟାମୁଣ୍ଡା ନ ଯିବା, ରେଟାମୁଣ୍ଡିଆନ, ଯେ ତାପରେ ଭଟିଗାଁ ନ ଯିବା, ଭଟିଗାଁ ହେବା। କିନ୍ତୁ ଜଣେ ବରୁଗିଆପାଲି ନ ହେଲା। କାଁ ହେବା? ଇତାର କଥା ସତ୍ କହେସ। ହେଟା ବରଗିଆପାଲି ନୁହେଁ ରେ, ହେଟା ବୈରାଗପାଲି ଯାଇ ବରଗିଆ। ଦେଖ ତ, ଉଲ୍ଟେଇ କରି କହୁଛି। ଏମିତି ତମର ପାର୍ଟି ଲୋକ ପାବୁ ଯା। ଏଇଟା ତମର ପାର୍ଟି, ତମର ଜାତିଟା, ଏଇଟା ଆମର ଜାତି। କାଁ ବୋଲଛ ଭାଇମାନେ? ଶୁଣ ତ ରେ, ଶୁଣ ତ ରେ। ଏ ଆମେ ଇ କୁଲର ନୁହେଁ କି ସେ କୁଲର ନୁହେଁ, ସେ ଦେଖ ତ, ବିଚ୍ ରାସ୍ତା ଭାଇ। ହେଡ଼ା ନୁହେଁ ସେ କି ହେଡ଼ା ନୁହେଁ ସେ। ହେ ଭଗବାନ, 50-50 କରିଦେଲ ମୋର୍ ଜାନ୍। କାଁ ଯେନ୍ତା କଲ ଗୋ ମୋର୍ ଭଗବାନ? 50-50 କରିଛେ। ଓଏ। ସେ ବିରାଟ କୋହଲି ଜାନେ 50 ରନ୍ ପିଟସି ଏଟା କେଁ? ମାନେ ଯେ 50 ଆପଣ କୁଡ଼ି ନେଇ ଦେଖି ଆର୍ 50 ନା ପିଟି। ମାନେ ମୁଇଁ 50 କୁଡ଼ିଲେ ପୁରା ସେଞ୍ଚୁରୀ ହେଇଯିବା କେଁ? ସେ ବାଡ଼ି କାହିଁ ଗଲା ରେ ବୁଢ଼ୀଟା, କାଲି ଥିଲାଟା? ଏ ତମର ଛୁଆ ଗୁଟେ ହଉଛେ। କେ? ଦେଖ, ମୋର୍ ପୁତୁରା ରେ। ଏ, ଦିଅ ତ ରେ। ଇ ସମ୍ବଲପୁରୀ ମ୍ୟାଚିଂ ହେ। ଏ ଦେଖ, ଇହାଦେ ସବ୍ କାଲା ତ ଇଟା ଆମର୍ ଛୁଆ ବୋଲିକରି ଦେଖ। ଏ, ଇହାଦେ ଦେଖ। ଏ ଦେଖ, କେନ୍ତା ଦିଶୁଛେ ଦେଖ। ଇହାଦେ ଆମର୍ ଛୁଆ ବୋଲି ଦିଶୁଛେ, ଆମେ ମନୁଷ୍ୟ। ଦିଶୁଛେ? ନାଇଁ ଦିଶବା। କେନ୍ତା ଖାସ ରେ ରଇଖିଆ ମାନେ, ବରୁଗିଆ ମାନେ, କେନ୍ତା ଖାସ ରେ ରଇଖିଆ ମାନେ। ଜାନବ, ମତେ ଯେନ୍ତା ବି ଦେଉଛ, ତମେ ବି କାଲକେ ହେନ୍ତା ତାଳି ମାରୁଥିବ। ଏ ଦେଖ, ଆମେ ଯେନ୍ କେନ୍ତା ପରୁ, ଦୁଇ ବଡ଼ ପରୁ ଅଛୁ କି ନି? ଚେହେରା ମ୍ୟାଚ୍ କରୁଛେ। ଆର୍ ଇତାର ଚେହେରା ଦେଖ, ହାଡ଼ି ବାଗି। ର, ଇ ଛୁଆକେ ପଚରାମା। ଏ ବାବୁ, ମତେ କାଁ ବୋଲସୁ? ବବା, ବବା। ର, ବାବା ଯେ। ମତେ କାଁ ବୋଲସୁ, ବାପା ବୋଲ ତ। ବାପା ବୋଲ। ଇ ତାକେ ମତେ ବାପା ବୋଲ ବୋଲଛେ, ମୁଇଁ ବାପ ହେନୁ ଯେ ଇ ଓ କେନୁ। ଇ ଦେଖ, ଛୁଆ ଦେଖ। ଅଡ଼ୁଆ କଥା ହୋ। ତାର ମା ପେଟେ ଥିଲା ବେଲେ ଖାଲି କାଜୁ ଆର୍ ସିଓ ଖାଇଥିବା। ଲାଲ, ଲାଲ। ଇଟା ଯଦି ମୋର୍ ଛୁଆ ହେଇଥିଲେ, ଯଦି କାନୁନ ହେଲେ କେନ୍ତା ଭୋଲତାସନ୍? ହେ ନା ଅଛି ଦିଅ। ପଦେ ଭୋଲତାମି। ଏ ଦେଖ। କେନ୍ ଗଲେ ସେ ଅଜା ଭାଇ ଯେ? ଇଟା ଯଦି ମୋର୍ ଛୁଆ ହେଇଥିତା, ଆରେ କାନୁ, ଏ ଟିକେ କାନି ନେ ତ ରେ। ହେନ୍ତା କେନ୍ ଛୁଆ କାନ୍ଦସି? ଇ ଯେତେ ଓଏ କରୁଛେ କି ନି? ଇ ଛୁଆ କାବା ହେଇଯିବା ବେଲେ। ବାବା, ଜମା ଭଲା ହେଇଗଲା ନା କାଣା? ଲାଲୁ, ଟିକେ ମାଗା ତ। ଓ, ତୁମର କାନି ତ ସ୍ୱର ଅଛେ ତେନ୍? ହଁ। ମୋର୍ ବି ସ୍ୱର ଅଛେ। ହଁ। ଦେଖ, ଏ ଛୁଆ ଯଦି କାନ୍ଦଲେ କେନ୍ତା ଭୁଲତା, ମୁଇଁ ତ କାନ୍ଦବାର୍ ନେ। କେବି ନେମି କେବେ ତାକୁ। ନାଇଁ, ନାଇଁ, ତେକେ कोनो है, ଘୁମକା ଫେର୍ ନାଚବାର ଅଛେ ତାଲି। ए हो, जिसका बाप नहीं कांदता है, उसका बेटा कभी नहीं कांदता है। ये बात। ଏ ତ ଗାଲ ଟିକେ ଧୁଇନେଲି, ଦେଖ ତ ସନି ଦେଓଲ ବାଗିର ଦେଖୁଛୁ ମତେ। ହେଁ? ପାକିସ୍ତାନକେ ଉଡ଼େଇ ନେବା ବୋଲ। ପାକିସ୍ତାନ ଉଡ଼େଇ ନେବାର ବେଲ ରେ ବୁଆ, ଗା, ଗା। ଯେତେବେଲେ ମୁଇଁ କାନ୍ଦୁଥିଲି, ମୋର୍ ମା କାଁ ଗାନା ଗାଇକରି ମତେ ଭୁଲତଉଥିଲା। ଇହାଦେ ମା ମାନେ ଲୋରି ପାସରି ନେଲେନ। ଆଗର ସଂସ୍କୃତି ଥିଲା ଯେ ଯେତେବେଲେ ଲୋରିଟେ କହୁଥିଲେ, ଘରର ଲୋକେ ତ ଶୁଇ ପଡୁଥିଲେ, କିନ୍ତୁ ସେ ଆଖର ପାଖର ଲୋକ ବି ଶୁଇ ପଡୁଥିଲେ। କିନ୍ତୁ ଇହାଦେ ସେଟା ଇହାଦେ ଯଦି ଛୁଆ କାନ୍ଦୁଛେ, ଛୁଆକେ ମୋବାଇଲ ଧରେଇ ଦେଲୁ, ହଁ। ଆର୍ ଗୀତେ ବଜେଇ ଦେଲୁ, ଆଶା କାବା, ଆଶା ମିଲେ, ବୋଲବୁ। ଛୁଆ ତ ଦେଖିବ, ଛୁଆ କେନ୍ତା କରି ଶୁଇବା କାଣା? ସେ ଝୁମରୁ ତୁଲା ବି ନା ଶୁଇ ପାରେ। ହଁ। ଆମର ବେଲକେ ହେନ୍ତା ନାଇଁ କରୁଥେ। ଆମର ମା ମାନେ କେଡ଼େ ମାନେ ଗୀତ ଗାଉଥିଲେ, କେନ୍ତା ଗାଉଥିଲେ, ଟିକେ ଶୁଣା। ଆରେ ଝୁମୁରା ମୋର୍ ଗେହ୍ଲା ସୁନା ଆଖି, ତୁଇ କଲେ କଲେ ରହିଯା, ମୋର୍ ସୁନା ମୁନା ଆଖି, ତୁଇ କଲେ କଲେ ରହିଯା। ଆରେ ଝୁମୁରା, ହେଟା ନୁହେଁ ସେ ତୋର ବା। ବାପା। ଯା, ଯା, ତୋର ବା ନ କଲ କଥା। ଇ ରଙ୍ଗ ଏଜି ମାରଲା, ଦେଲା ଧରି ହେଟାକେ, ଡରି ଗଲା ତୋର ପେଛା ଦେଖିକି। ବାକି କାଣା ହଉ କେ ନାଇଁ ହଉ। ଏତ୍କି ହସ କରି ଛୁଆମାନେ ଦେଖୁଛନ୍, କିଛି ଖରାପ କଥା ନାଇଁ କହବା, ଏତ୍କି ହସ ଯେ ବହୁତ ଖୁସି ଲାଗୁଛେ। ଆମେ ମଜା କରବାର୍ ଲାଗି ଆସିଛୁ, ମଜା କରୁଛୁ, ଯାଉଛୁ, ହସା ଖିଆ କରୁଛୁ, କିନ୍ତୁ ଛୁଆମାନେ ବାହାରେ ଦେଖିଲେ ବି ବହୁତ ଖୁସି ଲାଗୁଛେ। ଏତ୍କି ଜୋରେ କିଏ କେବେ ବି ମଜା କରୁଛୁ। ତୋର ମା ମତେ କେନ୍ତେ ବି କଲା, ତଲେ ମୋର୍ ପ୍ଲାଷ୍ଟିକ ପଲେଇ ଯିବା। ଧର। ଏ ରହ, ଏଥର ଡାନ୍ସ ଦେଖମା ଫେର୍। ଫେର୍ କାଣା? ଭୂତ ହେ ବାବୁ। କିଏ ବା ଭୂତ ହେ ବାବୁ? ଭୂତ ହେ ବାବୁ। ଭୂତ ହେ ବାବୁ। କିହେ ନାଇଁ ଡରବ। କିହେ ନାଇଁ ଡରବ, ଡରଲେ ମତେ କହବ। ମୁଇଁ ବି ତମର ନିକେ ପଲେଇ ଯିମି। ଟିକେ ଅନ୍ଧାର କଲେ ତ ଭୂତ ହେବା। ଯେତେବେଲେ ରାତିର୍ 12 ବଜସି। ଅଜୟ ଭାଇଜି।